4-5 ଦିନର ପାନି ବର୍ଷା ଲାଗି ଦେଖ ଆମର୍ ଆଡ଼େ କେନ୍ତା ହରା ଭରା ହେଇଯାଇଛେ। ଆର୍ ବାଦଲକେ ଟିକେ ଦେଖ, ପୁରା କଲା ହେଇଯାଇଛେ। ଆଉ ସେ ଲଗେ ଶୋଇଛନ୍ କେତେଟା ବଡିଗାର୍ଡ। ଆପଣମାନକେ ଜୁମ୍ କରି ଦେଖେଇ ଦଉଛେଁ, ବ୍ୟାକ୍ କ୍ୟାମେରା କରି ଦେଖେଇଦେବି ଆପଣମାନକେ। ଆମର୍ ଆଡ଼େ ତ ବହୁତ ବର୍ଷା ହେଲା ଆଜି। ଏଖା ଟିକେ ପାଗ୍ ବଢ଼ିଆ କରିଛେ, ସେଥିର୍ ଲାଗି ଟିକେ ନିକଲା ନିକଲି ହଉଛେ। ତ ଦେଖନ୍, ଇଟା ପାଗ୍‌ର ମୌସମର ଚେଞ୍ଜ ତ ନାଇଁ ହେବାର୍ ଟା, ଅଛେ ତ ଟିକେ ବି। ତ ତମର୍ ଆଡ଼େ କେନ୍ତା ହେଲା, ଟିକେ କମେଣ୍ଟ କରି କରି ଜଣାବ କମେଣ୍ଟରେ। ଦେଖ, ଏଟା ହେଲା ଆମର୍ କଳାହାଣ୍ଡିର ପାଗ୍, ଗଏରା ଗଛ ଚିହ୍ନୁଛ ତ ଏଟା। ଜଣା ପଡୁଥିବା ଧାନଟା ବାହାରି ଗଲାନ ଟିକେ ଟିକେ ପାନି ଲାଗି, ହେଲେ ବି ହେତ୍କି ନାଇଁ ବାହାରବାର୍। 10-15 ଦିନ ଗଲେ ସବୁ ବାହାରି ଯିବା। ହେଲେ ଜଣା ନାଇଁ ପଡୁଥିବା ଆପଣମାନକେ, କଲର୍ ଜଣା ପଡୁଥିବା। ଧାନ ହେଇଛେ। ତ ଆପଣମାନେ ଦେଖୁଥିବେ, ସବକରଟା ଧାନ ମାନେ ହେଇଗଲାନ।